ହ୍ୟାଲୋ ସାଙ୍ଗମାନେ, ଜୟ ଜଗନ୍ନାଥ, ଜୟ ମା ସମଲେଇ। ମୁଇଁ ସବିତା ଆଜି ଆପଣମାନଙ୍କୁ ଆଉ ଗୋଟେ ନୂଆ ଭିଡିଓରେ ସ୍ୱାଗତ କରୁଛେଁ। ତ ସାଙ୍ଗମାନେ, ଆପଣମାନେ ଯଦି ସବୁଦିନ ଭେଣ୍ଡି ସବଜି ଖାଇ ଖାଇ ବୋର୍ ହେଇଯାଉଛନ୍, ତାହେଲେ ମୋର୍ ଲେଖେନ୍ ଥରେ ଟ୍ରାଏ କରିକି ଦେଖୁନ୍। ଆଉ ମୁଇଁ ଭେଣ୍ଡି ବନାବାର୍ ଲାଗି କେତେ ସବୁ ସାମାନ ନେଇଛେଁ ଦେଖୁନ୍। ଦହି, ଆଉ ତାପରେ ପଞ୍ଚଫୁଟନ, ଆଉ ତାପରେ ଅଦା, ଲେସୁନ ଆଉ ମିର୍ଚା ଟିକେ ଛେଚି ଦେଇଥିବେ, ଆଉ ସେଥିରେ ପିଆଜ ଆଉ ବେସନ। ଏତ୍କି ବହୁତ କମ୍ ସାମାନରେ ସାଙ୍ଗମାନେ ମୁଇଁ ଆଜି ବନାବି ଦହି ଭେଣ୍ଡି। ତ ଆପଣମାନଙ୍କୁ କେନ୍ତା ଲାଗ୍ବା ଯେ ମତେ କମେଣ୍ଟ କରବେ, ତାପରେ ଦେଖିବେ ମୋ ଭିଡିଓ। ଟିକେ ଟିକେ ଭାଜି ଦେମା। ତ ସାଙ୍ଗମାନେ, ଦହି ଟିକେ, 1 କପ୍ ଦହି ନେଇଛେଁ। ଆଉ ଦହି ଟିକେ ମୋର ମୁଡ଼ା ହେଇଯାଇଥିଲା, ତ ଏନ୍ତା ଟିକେ ମୁଇଁ ଫେଣ୍ଟି ଦଉଛେଁ, ଆପଣମାନେ ବି ଟିକେ ଏନ୍ତା ଫେଣ୍ଟି ଦେବେ। ଦହି ବେଶୀ ଖଟା ନାଇଁ ନେବେ ସାଙ୍ଗମାନେ। କପ୍ ବେସନ ନେଇଯିବେ। 1 ଚାମଚ ପାଖାପାଖି ଧନିଆ ଗୁଣ୍ଡ ଦେଇଦେବେ। ତାପରେ ଲାଲ ମିର୍ଚା ପାଉଡର 1 ଚାମଚ। କଲା ଲୁଣ 1 ଚାମଚ, ଧଲା ଲୁଣ ଅଧା ଚାମଚ ଦେବେ। ମୋର୍ ପ୍ଲେଟ୍ରେ ଦହି ଲାଗିଥିଲା ତ ମୁଁ ସେଥିରେ ପାଣି ଦେଇ ଦେଇଛି, ତ ଧଲା ଦେଖାଯାଉଛି। ତାପରେ ଏନ୍ତା ମିକ୍ସ କରିଦେବେ ପାନି ଦେଇକିନା। ଚାମଚ ଦେଇଦେବି। ପାଣି ସାଙ୍ଗମାନେ, ମୁଇଁ 1 ଗିନା ଦହିକେ 3 ଗିନା ପାନି ଦଉଛେଁ। ବେଶୀ ପାନି ନାଇଁ ଦେବେ, ବେଶୀ ପାନି ଦେଇଦେଲେ ବେଶୀ ପତଲା ହେଇଯିବା। ତା ହିସାବରେ ଦେଖିକିନା ପାନି ଦେବେ। ବୋଇଲେ ସବୁ ଦେଖିଲା ବେଳକୁ ମୋର ଭେଣ୍ଡି ସାଡେ ଭଜା ହେଇଗଲାନ। ତାକେ ଗୁଟେ ପ୍ଲେଟ୍ରେ କାଢି ନେମା। ସେଥିରେ 2 ଚାମଚ ତେଲ ଦେଇଦେମା। ଆର୍ 1 ଚାମଚ ପଞ୍ଚଫୁଟନ। ତାପରେ ଦେଇଦେମା ଅଦା, ଲେସୁନ ଆଉ କଞ୍ଚା ମିର୍ଚା ଯୋଉ ଛେଚା ହେଇକିରି ରଖା ହେଇଥିଲା ସେଟା। ତାପରେ ଏଇଥିରେ ପକାମା ପିଆଜ। ପିଆଜ ଭଲସେ ଭାଜି ହେଇଗଲାନ, କଲର୍ ଚେଞ୍ଜ ହେଇଗଲାନ, ପୁରା ଲାଲ ଲାଲ ହେଇଗଲାନ ପିଆଜ। ତ ଦହି ଆଉ ବେସନର ଯେନ୍ ବନା ହେଇଥିଲା ମସଲା ପାନି, ସେଟା ଦେଇଦେମା। ଗ୍ୟାସ୍ ଟିକେ ହାଇ ଫ୍ଲେମ୍ରେ କରବେ, ଏଇଟା ଟିକେ ଫୁଟବା ଲାଗି ଟିକେ ଟାଇମ୍ ଲାଗବା ତ। ଆଉ ବେଶୀ ନାଇଁ ଫୁଟାବେ, ନାହେଲେ ମୁଡା ହେଇଯିବା ବେସନ ଲାଗି। 1 ମିନିଟ୍ ଲାଗି ଛାଡ଼ିଦେମା ଏଟାକେ। ଟିକେ ଢାକିଦେମା। ଟିକେ ଚେକ୍ କରୁନ୍ ସାଙ୍ଗମାନେ, ହେଲାନ କି ନାଇଁ ଯେ। ତ ଦେଖୁନ୍, ମୋରଟା ଫୁଟି ଆସଲାନ। ତାପରେ ଭାଜିକି ରଖିଥିବା ଭେଣ୍ଡି ପକେଇଦେମା। ଦେଖୁନ୍ ସାଙ୍ଗମାନେ, ମୋର୍ ଭେଣ୍ଡି ଭଜା କେନ୍ତା ହେଇଛେ ଯେ। ତାପରେ ଭେଣ୍ଡିକେ ପକାମା। ତ ଦେଖୁନ୍ ସାଙ୍ଗମାନେ, ଆମରଟା ହେଇଗଲା ଏଇଟା। ତାପରେ ଏଟାକେ ଅଲଗେଇକି ସାଇଡ୍‌ରେ ରଖିଦେମା। ତାପରେ ମାନେ ମୋର୍ ତଡ଼କା ପ୍ୟାନ୍ ନାଇଁ ଥାଇ, ତ ସେଥିର୍ଲାଗି ମୁଇଁ ଚାମଚରେ ଆଡଜଷ୍ଟ କରିଦଉଛେଁ। ଆପଣମାନେ ଦେଖିଲେ ନାଇଁ ହସ୍ବେ। ଟିକେ ଆଗ ତେଲ୍ ଦେଇଦେମା। ଏଟା ପକେଇଦେମା। ତାପରେ କିଛି ମେର୍ସିଙ୍ଗା ପତ୍ର ପକାମା। କଲର୍ ଆସ୍ବାର୍ ଲାଗି ମିର୍ଚା ଗୁଣ୍ଡ ଟିକେ ଦେଇଦେମା। ତ ଦେଖୁନ୍ ସାଙ୍ଗମାନେ, ରେଡି ହେଇଗଲା ଆମର୍ ଦହି ଭେଣ୍ଡି। ଆପଣମାନେ ଦିନେ ଟ୍ରାଏ କରବେ ଘରେ, ଆଉ ମତେ କହେବେ କେନ୍ତା ଲାଗ୍ସି କମେଣ୍ଟ ମାଧ୍ୟମରେ।